ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତେ ଅଛ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କ ଦୟାରୁ ଆପଣମାନେ ଭଲରେ ଥିବେ। ଆମେ ସମସ୍ତେ ତ ଭଲ୍ ଅଛୁଁ। ଆଉ ଇଟା ଦେଖ, କାଲିହର୍ ଭିଡିଓ ଏ, ଆଉ ଆମର୍ ଆଡ଼େ ବର୍ଷା ହେଇଛେ। ଆଉ ଇଟା ଦେଖ, ବହୁତ ବର୍ଷା ହେଇଛେ। ଆପଣମାନକେ ଗଲା ଭିଡିଓରେ କହିଛେଁ କି ପାଏନ୍ ବର୍ଷା ହେଲେ ମୋର୍ ମେହନତଟା ବେକାର ହେଇଯିବା ବୋଲି, ସେ କଥା ଲହିଗଲା ଦେଖ। ଆଉ ଇଟା ମୁଇଁ ମାଏଟ୍ ଛାପି ଆନିଛେଁ ଆଉ ବର୍ଷା ହେଇଯାଇଛେ, ସବୁଆଡ଼େ ପୁରା ଭିଜି କରି କାଦୁଅ ହେଇଗଲାନ। ଆଉ ଇଟା ମୁଇଁ ଦେଖ, ଦୁଆରେ ପୁରା ପାଏନ୍ଟେ ଭରି ଯାଇଛେ ଯେ ମୁଇଁ ଇଟାକେ ନଲି ଆଡ଼େ ବଣ୍ଢେଇ ଦଉଛେଁ ପାଏନ୍ଟା ଯିବା କହି। ଆଉ ରହିଯାଇଛେ, ପୁରା ଢୁଡ଼ା ଢିପା ହେଇଯାଇଛେ, ହେଥିର୍ ଲାଗି ରହିଯାଏସି ପାଏନ୍ଟା। ଆଉ ଦେଖ, ବହୁତ୍ ପୁରା, ଆଉ ହେଲେ ବି ବର୍ଷାଟା ନି ଛାଡୁଥାଇ। ଆଉ ବର୍ଷା ମାସେ ହେତେ ବର୍ଷା ନି ହୋଇ। ଆଉ ଇଟା ଦେଖ, ଏଥର ବର୍ଷା ହଉଛେ। ଆଉ ସବକରର୍ ଘର୍ ଦୁଆର୍ ଅସ୍କଟ୍ କରି ଦଉଛେ ଦେଖ, ପାଏନ୍ ବର୍ଷାଟା। ଆଉ ଇଟା ମୁଇଁ ଚାଉଲ୍ ଯୁଡେ ବାହାର୍ କରିଛେଁ, ବାଛି ବୁଛା ଦେବି କହି। ଆଉ ଦେଖ, ପୁରା ବହୁତ୍ ଆମର୍ ଘରେ ମୂଷା ହେଇଯାଇଛନ୍ କିନି ବେଲେ, ମୂଷା ଲେଣି ମାନେ ପଡ଼ିଥିସି ଆମର୍ ଚଉଲ୍ ଥି। ଢାପି କରି ରଖିଥିସି, ଫିର୍ ବି କେନ୍ତେ ଯେ ପଡ଼ିଥିସି, ହେଥିର୍ ଲାଗି ମୁଇଁ ବାଛି ବୁଛା କରି ରାନ୍ଧସି। ଆଉ ଇଟା ଦେଖ, ବାଛି ଦଉଛେଁ। ଆଉ ଗୁଟେ ଗୁଟେ କଲା ଚଉଲ୍ ବି ଥିସି ଆଉ ଗୁଢ଼ି ମାନେ ଥିସି, ହେଥିର୍ ଲାଗି ବାଛି ବୁଛା କରି ରାନ୍ଧବାର୍ କଥା। ସୁରି ହେଇଯାଇଥିସି, ବହୁତ୍ ଦିନ୍ ତେ ଚଉଲ୍ ଥିଲେ ସୁରି ହେଇଯାଏସି, ହେଥିର୍ ଲାଗି ପାଛ୍ରି ପୁଛ୍ରା କରି ବି ରାନ୍ଧବାର୍ କଥା, ଏନ୍ତେ ନି ରାନ୍ଧବାର୍ କଥା। ଆଉ ଇଟା ଦେଖ, ମୁଇଁ ବାଛି ବୁଛା ଦଉଛେଁ। ଆଉ ଇଟା ହଜବେଣ୍ଡ ଆନିଥିଲେ ଗୁଆଁର୍ ଶାମି, ବହୁତ୍ ଦିନ୍ଟେ ହେଇଗଲାନ, 4-5 ଦିନ୍ ହେଇଗଲାନ, ଆଉ ନି ରାନ୍ଧୁଥାଇ। ଆଉ ତୁନ୍ ଶାଗ୍ ଥିଲେ ରାନ୍ଧବାର୍ ଲାଗି ହେନ୍ତେ ମନ୍ ନି ଲାଗେ, କାଏଁଯେ କି ଆମେ ସକାଲ୍ ବେଲେ ସବୁଦିନ ଶାଗ୍ ରାନ୍ଧସୁଁ, ତ ଟାଇମ୍ ନି ମିଲଲା ଇ ତୁନ୍କେ ରାନ୍ଧବାର୍ ଲାଗି। ତ ଇଟା ଭାବଲି କି ଚାଲ ଆଜ୍ ରାନ୍ଧି ଦେସି, କେତେ ଦିନ୍ ଆଉ ରଖ୍ବି, ଏନ୍ତେ ରଖି ରଖି ତ ଶୁଖିଯିବା କହେଲି। ଆଉ ଇଟା ରାନ୍ଧୁଛେଁ। ଆଉ ମୋର୍ ଶଶୁର୍ ଥିଲେ ବହୁତ୍ ତୁନ୍ ରାନ୍ଧବାର୍ ଲାଗି ପଡ଼୍ସି। ମୋର୍ ଶଶୁର୍ ତ ଏଥର ଖରାପ୍ ହେଇଗଲେ, ତ ଆମେ ତିନି ମେ ଛୁଆ ଅଛୁଁ। ତ ବାବୁ ତ ହେନ୍ତେ ତୁନ୍ ଶାଗ୍ ଖାଏନି, ମୁଇଁ ଆଉ ହଜବେଣ୍ଡ ଖାଏସୁଁ ଯେନ୍ଟା ଖାଏସୁଁ। ଆଉ ହଜବେଣ୍ଡ ତ ବେଶୀ କରି ଶାଗ୍ ଖାଏସନ୍, ତ ହେଥିର୍ ଲାଗି ଆମେ ସକାଲ୍ ବେଲାଟା ଶାଗ୍ ଖାଏସୁଁ। ତ ଇଟା ଆଜ୍ ମୁଇଁ ରାନ୍ଧି ଦଉଛେଁ ଗୁଆଁର୍ ଶାମି ଆଉ ଆଲୁ। ମୁଇଁ ମାଖନ୍ ପିଠା ବନାବି କହି ମାଖନ୍ ଆଉ ଚାଉଲ୍କେ ବାଟି ଦେଇଛେଁ। ଆଉ ଇଟା ଦେଖ, ଇଟାକେ ଦୁଇଟାକେ ମିକ୍ସ କରିଦେବି। ଇଟା ନୁନ୍ ନୁନା ଦେଇଦେମି ଆଉ ମିକ୍ସ କରି କରି କଢ଼େଇଥି ଲଦିଦେମି। ଆପଣମାନକେ ଦେଖାମି କେନ୍ତେ ବନାସି ଯେ ମୁଇଁ ମାଖନ୍ ପିଠା। ଆଉ ଦେଖ, ଇଟାକେ ଗୁଲି ଦେବି ଆଉ କଢ଼େଇକେ ମୁଇଁ ତପେଇ ଦେଲିନ। ଆଉ ଇଟାକେ ମାଖନ୍ ଆଉ ପିଠଉକେ ଗୁଲି ଦେବି। ଆଉ ଇଟା କାଲିହର୍ ଭିଡିଓ ଏ, ଆଉ ଇଟା ଲାଇନ୍ ନି ଥାଇ, ଲାଇଟ୍ ନି ଥାଇ, ମୁଇଁ ଲାଇନ୍ କହୁଛେଁ, ସରି, ଇଟା ଲାଇଟ୍ ନି ଥାଇ, ତ ସୋଲାର୍କେ ଜାଲି କରି ଇଟା ଭିଡିଓ ବନଉଛେଁ ଆପଣମାନଙ୍କର୍ ଲାଗି ଖାସ୍ କରି କରି। ଆଉ ଇଟା ଦେଖ, ମୁଇଁ ମିକ୍ସ କରିଦେଲି ମାଖନ୍ ଆଉ ପିଠଉକେ। ଆଉ ଇଟା ପିଠଉ ଆଉ ମାଖନ୍କେ କଢ଼େଇଥି ଘାଣ୍ଟି ଦଉଛେଁ। ଇଟା ଦେଖ, ଇଟା ଆଁଟ୍ ହେଇଗଲାନ, ଇଟା ଅଛେ ପାନିଆ ଥିଲା ଆଉ ଗୁଲି କରି ଇଟା ମୁଇଁ ଘାଣ୍ଟି ଦେଇଛେଁ। ତ ଇଟା ପୁରା ଆଁଟ୍ ହେଇଗଲାନ, ଘାଣ୍ଟି ଦେଇଛେଁ ବେଲେ ଇଟା ତାର୍ ପରେ ଇଥି କାଣା ଦେମା, ପତର୍ ଦେଇଦେମା ଆଉ ତାର୍ ଉପରେ ଅଙ୍ଗରା ଦେଇଦେମା। ଇଟା ଦେଖ, ମୁଇଁ ପତର୍ ଦେଇଦେଲିନ, ଇଟା ଖଲି ଲେଖେ ବନାଲା ଅଛେ, ଇଟା ମୁଇଁ ତାର୍ ଉପରେ ଅଙ୍ଗରା ଦେଇଦେବି। ଇଟା ଦେଖ, ମୁଇଁ ଅଙ୍ଗରା ଦେଇଦେବି ଏଛେନ୍ ଖଲିର୍ ଉପରେ। ତାରପରେ ଇଟା ମୁଇଁ ସକାଲେ ବାହାର୍ କରବି ଆମର୍ ଲଦା ପିଠାକେ। ଆଉ ବହୁତ୍ ଦିନ୍ଟେ ଆମେ ମାଖନ୍ ପିଠା ନି ଖାଇ, ତ ଇଟା ମାଖନ୍ ପିଠା ଇଟା ଆମେ ଖାଉଛୁଁ, ବନଉଛୁଁ କହ ତ। ଆଉ ଆମର୍ ମାଖନ୍ ପିଠା ହେଇଗଲା, ଦେଖ, ପୁରା ତିଆର୍। ଇଟା ବାବୁ କେକ୍ ବନେଇଛୁ କେଁ କହି କହୁଛେ। ଆଉ ଇଟା ସକାଲୁ ଉଠଲା କି ପୁରା କଢ଼େଇ ନିକେ ଦେଖଲା ଫାଷ୍ଟ କୁନା, ଦେଖ, ଭଲସେ ହେଇଛେ ପିଠାଟା। ଆଉ ଇଟା ଆଜର ବେଲୁହର୍ ଭିଡିଓ ଏ, ଉପର୍ ବେଲା। ଇଟା ମୁଇଁ ସୋଲାର୍ ଗୁଡ଼ାକେ ଚାର୍ଜ କରବାର୍ ଲାଗି ଉପରେ ମଢ଼େଇଥିଲି, ତ ଲାଇନ୍ ତ ଆମର୍ ଆଡ଼େ କେଭେ ଥିସି ତ କେଭେ ନି ଥାଏ, କାଏଁଯେ କି ଜଙ୍ଗଲ ଏରିଆ, ହେଥିର୍ ଲାଗି ବହୁତଟେ ଲାଇନ୍ ପଲାସି। ତ ଆମେ ଦୁହି ସୋଲାର୍‌କେ ଚାର୍ଜ କରି କରି ରଖିଥିସୁଁ ଆଘନୁ ଉସ୍ରେ କରି କହ ତ। ଆଉ ଇଟା ଦେଖ, ଦୁହିଟାକେ ମୁଇଁ ଚାର୍ଜ କରିଛେଁ, ଆଉ ଇଟାକେ ମୁଇଁ ରଖିଦଉଛେଁ। ତାର୍ ପରେ ମୁଇଁ କପଡ଼ା ଲତାକେ ରଖିଦେବି ଆଉ ମୋର୍ ଭିଡିଓକେ ବି ଏଣ୍ଡ କରମି ଇଠାନେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ମୋର୍ ଭିଡିଓକେ ବେଶୀ କରି ଆପଣମାନଙ୍କର୍ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗମାନଙ୍କର ବି ସେୟାର କରିଦେବେ। ଆଉ ଭିଡିଓକେ ବି ଇନ ଏଣ୍ଡ କର୍ମା। ଚାଲ, ଟାଟା।